ଦେଖ, ଆପଣମାନେ ଦେଖିପାରୁଥିବେ, ମସଲା ବଟା ହଉଛେ, ମାନେ ଆଜି ଗୁଟେ ପାଗଟେ ହେବାକେ ଯାଉଛେ, ଯେନ୍ତା କି ପୁରା ଚିକେନ ମଟନ ଗୁଟେ ବହୁତ ସୁନ୍ଦର ଭାବରେ। ଦେଖୁଛ କି ନି କେମିତି ବଟା ହଉଛି? ଦେଖ, ଛୁଆମାନେ କେମିତି ଖାଉଛନ୍ତି, ବହୁତ ଖୁସିରେ ଖାଉଛନ୍ତି, ବହୁତ ମଜା ନଉଛନ୍ତି। ଆପଣମାନେ ଦେଖିପାରୁଥିବେ କେମିତି ଦିଆ ହଉଛି ଭାତ। ଛୁଆମାନେ ଗହକି ହେଇଯାଉଛନ୍, କେତେବେଲେ ଦେଲେ କିନି ଖାଏମୁ ବୋଲିକରି ପୁରା ଛନ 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 ହେଇଯାଉଛନ୍। ଦେଖିପାରୁଛ ତ? ଦେଖ, କେନ୍ତା ବସିକରି କେନ୍ତା ଖାଉଛନ୍। ଛୁଆମାନକେ କେତେ ଗୁଟେ ଗହକି, ତାଙ୍କର ଗୁଟେ ଆନନ୍ଦ, ଗୁଟେ ବହୁତ ଖୁସି ଲାଗୁଛେ। ଏନ୍ତା ସବକର୍ ଜୀବନ ଥି ଏନ୍ତା ଗୁଟେ ଗୁଟେ ଖୁସି ଆଏସି। ଆଉ ସେ ଜିନିଷ୍ କେ ଦେଖିକରି ଦେଖ, ଏଛେନ୍ ମାଂସ କେନ୍ତା ଦିଆ ହଉଛେ ଦେଖ। ଦେଖ, ସିଆଡ଼େ ନାଇଁ ପହଞ୍ଚି କରି ଇଆଡ଼େ କିନି ଖାଇଦେଲେ ନ। ଦେଖିପାରୁଥିବ, କେନ୍ତା ନାଇଁ ପହଞ୍ଚି କରି ଖାଇ ଦଉଛନ୍। ବୋଇଲେ ଗୁଟେ ଖୁସି, ସବକର୍ ଜୀବନ ଥି ଗୁଟେ ଗୁଟେ ଖୁସି ଆଏସି। ଏନ୍ତା ଖୁସି ଯେନ୍ତା କି ଗୁଟେ ପର୍ବପର୍ବାଣୀ ଗୁଟେ ଆସଲେ ଯେନ୍ତା କରାହେସି। ଆଉ ସେନ୍ତା ସୁନ୍ଦର ଭାବେ ଦେଖ କେନ୍ତା ବସି କରିକିନି ଖାଉଛନ୍। ପୁରା ଆପଣମାନେ ଦେଖିପାରୁଥିବେ। ଦେଖୁନ୍, ବାବୁ ଟିକେ ତାର ଟିକେ ଡ୍ୟାମେଜ ହେଇଯାଇଛି, ତାକୁ ଟିକେ ଭଲ୍ ନାଇଁ ଲାଗବାର୍ ଯେ ସେଟାକେ ଖଟେ ଦିଆ ହଉଛି। ଦେଖ, ଦେଖ, ଇଟା ବସିଛନ୍, ହିରୋ ମାନେ ବସିଛନ୍। ଦେଖ, ଆପଣମାନେ ଦେଖିପାରୁଥିବେ କେମିତି ଖାଉଛନ୍। ଏଇଟାକୁ ଟିକେ ଦେଖିକି ଦେଖ, ମାଂସ ଦଉଛନ୍, ଭାତ। ଛୁଆମାନେ ସିଆଡ଼େ ଯାଇକିନି ଗହକି ହେଇକରି ଖାଇ ବସଲେନ। ଏଟା ହଉଛେ ମୋର୍ ବଡ଼ମା, ମା ଦଉଛନ୍। ଦେଖ, ବହୁତ ବଢ଼ିଆ। ଏନ୍ତା ସବକର୍ ଜୀବନ ଥି ଯେନ୍ ମାନେ କିନି ଏନ୍ତା ଖୁସି ମଜାରେ ଯେନ୍ତା କି ଭୋଜି ଭାତ କରି ଖାଉଛନ୍, ସେମାନେ କିନି ଲାଇକ୍ କରବେ, ସେୟାର କରବେ। ଆଉ ଏନ୍ତା ଖୁସି ସବୁଦିନ ସବକେ ମିଲୁଥାଉ। ଆଉ ଏନ୍ତା ଜୀବନ ଥିବାର୍ ଯାଏ ଏନ୍ତା ଖୁସିରେ ଏନ୍ତା ସବେ ଏନ୍ତା ଖାଏବ, ଏନ୍ତା ବସିକରି ଖାଏବ, ଆରାମସେ ଭୋଜି କରବ, ବହୁତ ବଢ଼ିଆ ଲାଗ୍ବା। ଆପଣମାନେ ଦେଖିପାରୁଛ ତ, ବହୁତ ବଢ଼ିଆ ଲାଗୁଛି ବୋଲି କୁହାହଉଛି। ଟେଷ୍ଟି, ବହୁତ ବଢ଼ିଆ ଅଛି। ଏନ୍ତା ସବକେ ଏନ୍ତା ଗୁଟେ ଖୁସିରେ ସବେ ଏଇଟା କରବ। ଏଇଟା ହଉଛେ ଗୁଟେ ପରିବାର, ଗୁଟେ ପରିବାରର କିନେ।